ଫାଇନାଲି ଆମେ ଆମର୍ ଡେଷ୍ଟିନେସନ୍‌କେ ପହଞ୍ଚି ଗଲୁ। Hello everyone, welcome to the Sunanda Diaries. ଦେଖୁନ୍, ପହଞ୍ଚିଲୁ ରାତିରେ। ତାପରେ ଏଟା ସକାଲର ଭିଡ଼ିଓ ଥିଲା। ଏଟା ଗାଧି ଗୁଧା କରି ଫ୍ରେଶ୍ ହେଇକରି ମୁଇଁ କପଡ଼ା ଶୁଖେଇ ଯାଇଥିଲି। ଆଉ ମା ଏନୁ ଛତି ବନଉଥିଲେ। ଆଉ ଦେଖୁନ୍, ଛତି ବନେଇ ସାରଲେ ଆଉ ଏଟା ଭାବଲୁ ଦୁହି ଜଣ ପଖାଲ ଖାଇମୁ ବୋଲିକରି। ତ ପଖାଲ ଖାଇଲେ ତ ଶାନ୍ତି ଲାଗ୍ସି। ତ ମା କହିଲେ କି ଆମେ ଦୁହି ଜଣ ପଖାଲ ଖାଇମା ବୋଲି, ଏଟା ପଖାଲ ବାହାର କରିଥିଲୁ, ଦୁହି ଜଣ ଖାଉଥିଲୁ। ତାପରେ ଖାନା ପିନା କରି କରି ଏଟା ମୁଇଁ ଶାଗ୍ କାଟୁଥିଲି। ଆମର୍ ଆଡ଼େ ତ କୁଲେର୍ ଶାଗ୍ ବୋଲସନ୍, ଆପଣଙ୍କର୍ ଆଡ଼େ କାଣା କହେସନ୍ ଯେ ବତାବେ। ଦେଖୁନ୍, ଏଟା ମୁଇଁ ଶାଗ୍ କାଟି ଦଉଥିଲି, ମା ବନାବେ ଶାଗ୍, ବଢ଼ିଆ ବନାସନ୍, ହେଥିର୍ ଲାଗି। ତାପରେ ଆସିଛୁଁ ବେଲେ ଘର୍ ସବୁ ତ ସେଟିଂ କରବାର୍‌କେ ପଡ଼ବା, ତ ଏଟା ସବୁ ଜିନିଷ୍ ମୁଇଁ ସଜେଇ ନଉଥିଲି। ଆଉ ଫାର୍ଷ୍ଟ ତ କିଚେନ୍ ସଜାବାର୍‌କେ ପଡ଼୍ସି, ନାଇଁ ତ ଭଲ୍ ନାଇଁ ଲାଗେ, କିଚେନ୍‌କେ ଯାଉଥିଲେ କେଚେଡ଼ା ଲାଗୁଥିସି। ତ ଏଟା ସବୁ ଜିନିଷ୍‌କେ ଭଲ୍ ଭଲ୍‌ସେ ରଖିକିରି ମୁଇଁ ସଜେଇ ନଉଥିଲି। ଆଉ ମା ସିଆଡ଼େ ଖାନା ପିନା ବନଉଥିଲେ। ଆଉ ଦେଖୁନ୍, ଖାନା ପିନା ରେଡ଼ି ହେଇଗଲାନ। ତାପରେ ଏଟା ମୁଇଁ ବାପାମାନଙ୍କୁ ଭାତ୍ ଦେଇ ନଉଥିଲି, ମୋର୍ ବାପା ବି ଆସିଛନ୍ ତ ସାଙ୍ଗେ, ତ ଦୁହି ଜଣ ଗାଧି ସାରିଥିଲେ ଇନ। ତ ଏଟା ଦେଖୁନ୍, ମୁଇଁ ଭାତ୍ ମାନେ ବଢ଼େଇ ଦଉଥିଲି ଦୁହି ଜଣଙ୍କର୍ ଲାଗି। ବାପାମାନେ ବି ମତେ ହେଲ୍ପ କରି ଲାଗୁଥିଲେ, ମା'କେ ଆଉ ମତେ ସବୁଆଡ଼େ ଛଡ଼ା ଛଡ଼ି କରବାର୍ ଲାଗି। ତ ଏଟା ଲେଟ୍ ବି ହେଇଯାଇଥିଲାନ ଖାନା ପିନା କରବାର୍ ଲାଗି। ତ ଏଟା ଦେଖୁନ୍, ମୁଇଁ ସବୁ ଜିନିଷ୍‌କେ ବଢ଼େଇ ନଉଥିଲି ତାକର୍ ଲାଗି। ରାତିରେ ଟିକେ ଆମେ ଲେଟ୍ ପହଞ୍ଚିଲୁ ଆଉ ଖାନା ପିନା ବନଉନ୍ ବନଉନ୍ ଆମକୁ ଲେଟ୍ ହେଇଗଲା। ତ ହେଥିରେ ବେଶୀ ଲେଟ୍ ହେଇଗଲେ ଖାନା ଇଚ୍ଛା ନାଇଁ ଲାଗେ ଖାଇବାର୍ ଲାଗି। ତ ରାତି ଭଲସେ ଖାଇ ନାଇଁ ଥାଇ ଏଟା, ତ ସକାଲୁ ଭଲସେ ଖାନା ପିନା ବନେଇ କରି ଦେଖୁନ୍, ମୁଇଁ ରେଡ଼ି କରିଦେଲିନ। ଆଉ ଏସବୁ ଜିନିଷ୍ ଥିଲା ଆମର୍। ଏନୁ ବାପାମାନେ ବସି ବି ଯାଇଥିଲେନ, ମୁଇଁ ତାକୁ ଯାଇକରି ଦେଇ ଦଉଥିଲି ଏଟା ଭାତ୍। ଆଉ ଟାଇମ୍‌ରେ ମା ଟିକେ ରେଷ୍ଟ ନେଇଥିଲେ, ଖାନା ପିନା ବନେଇଥିଲେ ବେଲେ, ତ ମୁଇଁ ଦେଇ ନଉଥିଲି ଭାତ୍ ଦୁହି ବାପାକେ। ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ ଆଉ ଇନଷ୍ଟାଗ୍ରାମରେ ଦେଖୁଛନ୍ ବେଲେ ଟିକେ ଫଲୋ କରିଦେବେ। ଏଟା ଦେଖୁନ୍, ଲଞ୍ଚ ବ୍ରେକ୍ ହେଇଥିଲାନ ଝୁନୁର, ତ ଏଟା ଝୁନୁ ଖାଇବାର୍ ଲାଗି ଆସିଥିଲେ, ତ ଆମେ ଦୁହି ଜଣ ଏଟା ସାଙ୍ଗେ ଖାଉଥିଲୁ, ତାକୁ ୱେଟ୍ କରିଥିଲି। ଆଉ ତାପରେ ଏଟା ଇଭିନିଂ ଟାଇମ୍ ହେଇଯାଇଥିଲାନ, ତ ମୁଇଁ ଏଟା ଦାଏଲ୍ ବସେଇଥିଲି, ମା ଭାତ୍ ବନେଇ ସାରିଥିଲେନ। ଆଉ ଏଟା ବାହାରେ ପୁରା ବହୁତ ବଢ଼ିଆ ଲାଗୁଥିଲା, ତ ଏଟା ମୁଇଁ ବାହାରେ ପୁଟଲ୍ କାଟୁଥିଲି। ଆଉ ଦେଖୁନ୍, ଇନୁର୍ ୱେଦର ପୁରା ବହୁତ ବଢ଼ିଆ ଲାଗୁଛେ।